ହ୍ୟାଲୋ, ଜୁହାର, ଜୟ ମା ମଙ୍ଗଳା। ଏଇଟା ମୁଇଁ କାହିଁ ଯାଇଥିଲି କହୁନ୍ ତ? ଦେଖୁନ୍, ଏଇଟା ମୁଇଁ ଯାଇଥିଲି ଅଙ୍ଗନବାଡ଼ି, ଆମର୍ ନେନିରଟାକେ ଡାକିଥିଲେ ଅଣ୍ଡା ନବାର୍ ଲାଗି। ତ ବହୁତ ଦିନ ହେଲାନ ନାଇଁ ଯାଉଥାଇ, ବେଲେ ସେ ମାଇଁ, ତାଙ୍କ ମାଇଁ କହେସୁଁ, ତ ସେମାନେ ପୁରା କହି ବଟାଲେନ, ବେଲେ ହେଥିର୍ଲାଗି ଏଟା ଟିକେ ଯାଉଁ ବଏଲୁ। ଆଉ ଦେଖୁନ୍, ସବୁ ପାଠ୍ ପଢ଼ା ହେଇଛେ, ସବୁ ସାମାନ ଏଟା ରଖା ହେଇଛେ, ଚେୟାର ଟେବୁଲ୍ କରିକିନା ବସସନ୍ ପଢ଼ାସନ୍, ଛୁଆମାନେ କେତେଟା ହେଇଛନ୍। ଅଙ୍ଗନବାଡ଼ି ବି ବହୁତ ଖୁସି ଟିକେ ଚେୟାର ଟେବୁଲ୍ କରି ରଖିଛନ୍। ଆଉ ଯାଇକରି ପଲେଇ ଆଇଲୁ। ଆଉ ଇନ ମାଛ୍ ଆନିଥିଲେ ବେଲେ ରାନ୍ଧ ବଏଲେ, ଏଟା ଟିକେ ଛାନି ଦଉଛେଁ, ମାଛ୍ ମାନକେ ଲାଲ୍ ଲାଲ୍ କରି ଛାନିଦେଲି। ଆଉ ଏଟା ଆମର୍ ନେନିର୍ ଖାଇବାର୍ ଟାଇମ୍ ହେଇଗଲାନ। ଦେଖୁନ୍, ଆଉ ସେ ତ ମାଛ୍ ଖାଏ ନାଇଁ, ବେଲେ ତାର୍ ଲାଗି ଅଣ୍ଡା ଗୁଟେ ବନେଇଦେଲି। ଆଉ ଆମର୍ ଲାଗି ମାଛ୍ ଆଲୁ ଭଜା ଟିକେ କରିଥିଲି। ଆଉ ଦାଏଲ୍ ପାତଲ୍ ଘାଣ୍ଟା ଥି କରିଦେଇଥିଲି ଝୁରିକେ। ଆଉ ଅଧା ଅଛି, ରାତି ରାନ୍ଧମି ଫେର୍ ମସଲା ଟିକେ ଦେଇକରି। ଇହାଦେ ଲେଟ୍ କରି ଆନିଥିଲେ ବେଲେ ଫେର୍ ମସଲା ବାଟ୍ବ କରବ ବେଲେ ଟିକେ ବନେ ଟାଇମ୍ ଲାଗିଯାଏସି। ହେଥିର୍ଲାଗି ଆଉ ଛୁଆ ବି ନାଇଁ ଖାଏ, ଆମେ ଦୁଇ ଜଣ ଟିକେ ଟିକେ ଖାଇଦେମୁ। ଆଉ ତାକେ ଖୁଆଇଦେଲି ଅଣ୍ଡାଟେ କରିକରି। ଭଲ ଲାଗୁଛି ଦାଏଲ୍ ବାଲା ଭାତଟା, ଶୁଖା ଭାତ ନା। ଦିଦି କଲ୍ କରିଥିଲେ। ଛୁଆମାନକେ ଖାଇବାର୍ ଆଘନୁ ଟିକେ ଖାଇଦେବାର୍ କଥା, ମୁଇଁ ତ ହେନ୍ତା କରସିଁ, ବାକି କିଏ କେନ୍ତା କାଣା କରସ ଯେ ବତାବ ମତେ। ଆମର୍ ନିନି ଇନ ଗୀତ୍ ଶୁନି ଶୁନି ଭାତ୍ ସବୁ ଖାଇ ଦଉଛେ, ଆଉ ଆମେ ବି ଖାଇସାରଲେ ଖାଇ ଖୁଆ ଦେମୁ। ଆଉ ତେହେରୁ ଆଜିକା ଦେଖୁଁ, ଭେଡ଼େନ୍ ଟିକେ ଯିମୁ ବୋଲଛୁଁ, ଯଦି ଯିମୁ ବେଲେ ସୁଟ୍ କରବି, ଆଉ ଯଦି ନାଇଁ ଯିମୁ ବେଲେ ଆଉ କାଣା। ଆଉ ଯଦି ମୋର୍ ଭିଡ଼ିଓ ମାନେ ଭଲ୍ ଲାଗୁଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଆଉ ମତେ କମେଣ୍ଟ ଥ୍ରୋରୁ ବତାବ, ମୁଇଁ ଆଗକେ କେନ୍ ଭିଡ଼ିଓ କରମି, କାଣା କରମି ଯେ। ଆଉ ଆପଣମାନେ ଯଦି ଦେଖୁନ୍, ଏନ ମୁଇଁ ଆସିଯାଇଛେଁ ଉପରକେ, କପଡ଼ା ଯେନ୍ ଶୁଖେଇଥିଲି ନେବାର୍ ଲାଗି, ଆଉ ସବୁ କପଡ଼ା ନେଇଯିବି। ଆଉ ଆମର୍ ନିନି ଇନ ବହୁତ କଚ୍ କଚ୍ କରୁଛେ, ମତେ ଭଏସ୍ ଓଭର୍ ବି ଦେଇ ନା ଦେବାର୍। ଆଉ ଉପରକେ ଆଇଛନ୍, ମୋର୍ ହଜବେଣ୍ଡ ବି ଅଛନ୍, ଛୁଆକେ ଧରିକରି ଆମେ ସମସ୍ତେ ଆସିଛୁଁ। ଉପରକେ ଟିକେ ବୁଲି, ଉପରକେ ଆଇଲେ ଟିକେ ଭଲ୍ ଲାଗ୍ସି, ଟିକେ ଟିକେ ପବନ ଦଉଥିସି। ଟିକେ ବେଲାର୍ ବସସୁଁ, କପଡ଼ା କପଡ଼ି ଧରିକରି ତେହେରୁ ନିନି ବି ଟିକେ ବସସି, ଖେଲସି, ତେହେରୁ ଆମେ ସଭେ ତଲକେ ଯାଏସୁଁ। ଏନ୍ତା ଉପର୍ ଟିକେ ଟିକେ ଆସ୍ଲେ ସନ୍ଧ୍ୟା ବେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଯେନ୍ ଦିନ ଗୁମକୁଥିବା ତ ଉପରେ ଟିକେ ଜହ ଭଲ୍ ଲାଗ୍ସି, ପବନ ଟିକେ ଦେସି ଯେ। ଆଉ ସବୁ କପଡ଼ାକେ ନେଇଗଲି, କାଁ କରବ, ଖରା ଆଜ୍ ଟିକେ ଭଲ୍ସେ ନା ହେଲା, କେନ୍ସି କପଡ଼ା ବି ନା ଶୁଖି, ସବୁ ପୁରା ଉଦା ଉଦା ଅଛେ। ହେ ସବୁକେ ଶୁଖାଲା ଯାଇକରି ଫେର୍ ଭାବଲି କି ଇନ ଉପରଟା ଟିକେ ବହୁତ ମଇଲା ହେଇଛେ, ଟିକେ ବନ୍ଧେଇ ଦେମି ବୋଲି ବାଡ଼ୁନ୍ ଆନଲି ଯେ ଆମର୍ ନିନିଟା ସବୁ ବନ୍ଧେଇକରି ସଫା କରିଦଉଛେ। ଦି ବେଟା, ମୁଇଁ ଟିକେ ବନ୍ଧାମି କହିଲି ଯେ, ନାଇଁ ମା, ମୁଇଁ ବନ୍ଧେଇ ଦଉଛେ, ମୁଇଁ ସଫା କରିନଉଛେ ପହେଲା। ଆଉ ସିଆଡ଼େ ତାର୍ ବାପା ଅଛନ୍, ଖାଲି ସିଆଡ଼କେ ଖାଲି ଦୌଡ଼ୁଛେ। ଆମର୍ ଉପର୍ ଛାତଟା ଟିକେ ମେଲା ହେଇଛେ ଯେ ଛୁଆମାନଙ୍କୁ ଟିକେ ଡର୍ ଏ। ଆଖି ନାଇଁ ଦେଖବ ବୋଲେ ଆମର୍ ତ ବହୁତ ହଜହଜିଆ ଏନେ। ନାଇଁ ଦେଖବ ବୋଲେ କେତେବେଲେ ପଡ଼ି ପୁଡ଼ା ଯିବା ବୋଲି ଡର୍ ଲାଗ୍ସି। ଦିଏ ବୁଲଛେଁ ଯେ ନାଇଁ ବୁଲଛେ, ସେ ଖାଲି ବନ୍ଧାବା ଆର୍ ଧରିଥିବା। କେଡ଼େ କଷ୍ଟେ ଦେଲା ଯେ ଟିକେ ବନ୍ଧେଇ ବନ୍ଧା ଦେସି। ଆଉ ବହୁତ ଦିନ ଭାବୁଥିଲି ବନ୍ଧାମି, ନା ବନ୍ଧେଇ ପାରୁଥି, ବହୁତ ମଇଲା ହେଇଯାଇଛେ ଉପରଟା। ଉପରେ ଏଟା ଗଛ୍ ମାନେ ଦୁଇ ତିନିଟା ଜଗେଇଛୁଁ, ସେଟା ଟେବୁଲଟେ ମୋର୍ ହଜବେଣ୍ଡ ବନେଇ ଦେଇଛନ୍ ଯେ ହେନ କପଡ଼ା କପଡ଼ି ଛୋଟ ମୋଟଟା ଶୁଖେଇ ଦେସୁଁ। ଆଉ ହେନ ସେ ଜୁଆନି ଗଛ୍ ଅଛେ, ଧନା ଗଛ୍, ଆଉ ଗୁଟେ ଫୁଲ୍ ଗଛଟେ ଅଛେ, ଫୁଲ୍ ଗଛର ନାଁଟା ଟିକେ ମୋର୍ ମନେ ନା ପଡ଼ବାର୍। ଗୁଲାପ ଗଛଟେ ବି ଅଛେ ଯେ, ଗୁଲାପ ଆଉ ଜୁଆନି ଗଛ ପୁରା ମିକ୍ସ ହେଇଗଲା ନା, ତାକେ ଟିକେ ଅଲଗା କର୍ମୁ ବୋଲି ଭାବୁଛୁ। ଇହାଦେ ତକ୍ ବି ଟାଇମ୍ ଟିକେ ନା ହେଇପାରବାର୍ କରବାର୍ ଲାଗି। ଦେଖୁଁ କେବେ କରୁଛୁଁ ଯେ, ଯେନ୍ ଦିନ ଅଲଗା ସେପାରେଟ୍ କର୍ମୁ, ହେଦିନ ମୁଇଁ ଦେଖାମି। କାଁ ହେଲା ବେଟା? ଆନ୍ ଖାପି ଦେମି ଆ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ଟାଟା।